ତ ଆଜି ଡେ 3 ହଉଛେ, ତ ଚାଲ ଆଜିର୍ ସାଫ୍ କର୍ମା। ଦାଦା ଘରେ ବି ଅଛନ୍ ସାଙ୍ଗେ, ଆଗକୁ ଯାଅ, ଫୁଲ୍ ସାଙ୍ଗେ ବୁରସ୍ ବି ଅଛେ। ତାକର୍ ସାଙ୍ଗେ ଆଜି ସାଫ୍ କର୍ମା। କୁହୁଡ଼ି ଦେଖୁଛ, ଆଜି ଜହ କୁହୁଡ଼ି ହେଇଛେ ହୋ। ନା ଦା? କୁହୁଡ଼ି ନାଇଁ? ହଉଛେ। ବନେ କୁହୁଡ଼ି ହେଇଛେ ନା? ତ ଚାଲ, ଇଟା ଅଧା ଥିଲା, ଆଉର୍ ବି ଇଟା ଯେନ୍ ଅଧା ଅଛେ, ସାଫ୍ କର୍ମା, ଚାଲ। ହଁ। ଏନ୍ତା ଧର ନ, ଦେଖ। ହଁ ତ। ଅଣ୍ଟା ବେଣ୍ଡ କଲେ କାଣା ହଏ ଜାନିଛ କିନି? ଅଣ୍ଟା ଚିଆବା ହେଟା। ଆଚ୍ଛା। ଏନ୍ତା କରବ କିନି, କିଛି ନା ଲାଗେ, ପୁରା ଆରାମ ସେ। ଆଜି ସାଥ୍ ଦଉଛନ୍ ଆମର୍ ଦାଦା ଘରେ, ଛା ଦାଦା ଘରେ ଆମକୁ ସାଥ୍ ଦଉଛନ୍ ସାଫ୍ କୁରାପ୍ କରବାର୍ ଲାଗି। ଘନିଷ୍ଠ ବ୍ୟକ୍ତି ଆମର୍ ଭ୍ରାତାଶ୍ରୀ। क्या बात कर रहे हैं? ଶ୍ରୀମାନ ଛାୟାକାନ୍ତ ଦାଦା, ଯେ କି ତାକର୍ ବହୁତ କିମତି ସମୟ ଆମକୁ ଦେଇଛନ୍ ସାଫ୍ ରାଫ୍ କରବାର୍ କି, ତାକୁ ବହୁତ ବହୁତ ଧନ୍ୟବାଦ। ଏଟା ତ ବଢ଼ିଆ ବନା ହେଇଛେ। ଦେଖୁଛ କି ନି, ହେଜ୍ ଗଛ୍ ମାନେ ହେତିର୍ ଦିଆହେଲା। ଇଟା ବି ଲଗେଇଛେ ଟେବୁଲ୍ ଗୁଲାପ୍ ଗଛ୍। ଏଟା ବଢ଼ିଲେ କି ନି, ଇ ଲାଇନ୍ଟା ବି ଟେବୁଲ୍ ଗୁଲାପ୍ ଗଛ୍ ଦେଇନମା। ଆଚ୍ଛା, ଆଚ୍ଛା। ଦାଦା ଘରେ ଟିକେ ରୋଚେ ବି ଲଟା ନାଇଁ ଛାଡ଼ବା, ସବୁ କି ଛାଞ୍ଚି ନଉଛନ୍। ବହୁତ ମେହନତିଆ ପିଲା। ଦାଦା ଘରଟା ବହୁତ ଜଲଦି ବରାତ୍ ବି ଯିମା, ଚିନ୍ତା ନାଇଁ କର। ଦାଦା ଘରେ ଛାଞ୍ଚି ସାରଲା ବାଦ ତାପରେ ଆସି ମୋର୍ ପାଲି, ତ ମୁଇଁ ବି ଛାଞ୍ଚି ବସଲି। ତ ଆମର୍ ସାଙ୍ଗେ ଲାଗି ପଡ଼ଲେ ଆମର୍ ଶ୍ୟାମ ବାବୁ, ଦେଖୁଥିବ। ଏଟା ସଫା ସୁତର କରବାର୍ ଲାଗି ତାପରେ ବି ପଲେଇ ଆଇଲେ ଆମର୍ ସାଙ୍ଗେ ସଫା କରବାର୍ ଲାଗି। ତାକର୍ ବି ବହୁତ ଯୋଗଦାନ ଅଛେ, ତାକର୍ ବି ବହୁତ ମୂଲ୍ୟବାନ ସମୟ ଆମକୁ ଦେସନ୍, ହେଥିର୍ ତାକୁ ବହୁତ ବହୁତ ଧନ୍ୟବାଦ। ଦେଖୁଛ କେନ୍ ପ୍ରକାର ସେମାନେ ସଫା କରୁଛନ୍ ଯେ। ଆର୍ ସାଡ଼େ ମୋର୍ ଗୁର୍ଖା ଭାଇ ପଲେଇ ଆଇଲେନ ବିଲ। ସେମାନଙ୍କର ବି ବହୁତ ମୂଲ୍ୟବାନ ସମୟ ଆମକୁ ଦେସନ୍, ସେମାନେ ବି ଆମକୁ ବହୁତ ଟାଇମ୍ ଦେସନ୍। ଭାଇ, ଆଜିର୍ ଜାନଲୁ ଯେ କିନି, ଯେନ୍ ମାନେ ଚାଷ୍ କାମ୍ ମାନେ କରୁଥିବେ, ସେମାନେ କମ୍ ପରିଶ୍ରମ ନାଇଁ କରୁଥିବେ। କାଏଁ ଯେ କି ଘାଏ କର୍ ଲାଗି, ଘାଏ ଯେନ୍ ସଫା ଯେନ୍ କରୁଛୁଁ, ଦେଖୁଥ ଆମର୍ କେନ୍ତା ଝାଲ୍ ଆର୍ ଆମର୍ କେନ୍ତା ହାଲତ ଖରାପ୍ ହେଲାନ ଯେ। ଆର୍ ଯେନ୍ ମାନେ ପୁରା କେତେ 4 ମାସ୍ କି 5 ମାସ୍ କି 6 ମାସ୍ କି ଯେତେ ବି ହଉ, ବର୍ଷେ କି ଯେତେ ବି ଯେନ୍ ଚାଷ୍ କାମ୍ ମାନେ କରସନ୍, ଧାନ୍ ଚାଷ୍, ସେମାନେ କେନ୍ତା କରି କାମ୍ କରୁଥିବେ ଯେ, ଆପଣମାନେ ଜାନି ପାରୁଥିବେ। ଏତ୍କି ମେହନତ୍ ଭାଇ, ଆମର୍ ଏତ୍କିରେ ଆମର୍ ଯଦି ହାଲତ ଖରାପ୍ ହେଇଗଲା ବଲେ, ସେମାନେ ଯେନ୍ ଆର୍ ତରା ଛାଞ୍ଚୁଥିବେ ଯେନ୍, ସେମାନଙ୍କୁ କେନ୍ତା ଲାଗୁଥିବା ଭାଇ? ଆଜ୍ ଜାନି ପାରଲୁ ଯେ ଚାଷୀ କାମ୍ ଭାଇ, ଯେନ୍ନା କହେସନ୍ କେଁ, ଚାଷ କାମ ଯାହାର କେଡ଼େ ସୁଖ ତାହାର। ବାଃ, ସୁଖ ଭାଇ, ଏନ୍ତା ସୁଖ ମଜା ଆଇଯିବ। ଏନ୍ତା ଲାଗୁଛେ ପୁରା ଅଣ୍ଟା ବେଣ୍ଡ ହେଇଯିବା ପୁରା। ଆର୍ ଦେଖ, ଝାଲ୍ କହିନୁ ଯେ ସବୁ ଦାସ୍ତାନ। ତ ଏତ୍କି ତ ହେଇଛେ ସଫା, ଦେଖ, ଆର୍ ତମକୁ ଦେଖଉଛେଁ ରହ, କେତେ କେତେ ସଫା ହେଇଛେ। ଦେଖ, ଆଉ ଟିକେ ବାକି ଇଟା ଅଛେ, ଏଟା ସାଫ୍ କରିନେଲେ ତାପରେ କ୍ଲିୟର୍ ହେଇଯିବା। ଏତ୍କି ଦୂର ତ ଦେଖ, ଏଟା ପୁରା କ୍ଲିୟର୍ ହେଇଯାଇଛେ ଆଡ଼ଟା ବିଲ। ଦେଖ, ଏଟା ସବୁ ରଖା ଗଦା ଗଦା କରା ହେଇଛେ, ଏଟା ଲାଷ୍ଟ ଦିନ ପୁଡ଼ାମା ଏଟା। ହେ ଦେଖୁଥ, ମୋର୍ ଭାଇ ପଲେଇ ଆଇଲେନ, ବାରାସ୍ ଧରିକରି ବାରାସ୍। ଆମର୍ ଭାଇ ଆସ୍ଲେନ କାମ୍ କରବାର୍ ଲାଗି, ତ ଲାଗି ପଡ଼ ସୈନ୍ୟ ଦଲ। ତ ଭାଇମାନେ ଦେଖୁଥିବ, ବହୁତ ପରିଶ୍ରମ କରବାର୍ ବାଦ୍ ଇଟା ମାନେ ତାର୍ ଫଲ୍ ଦେଖୁଛ, ଗଦା ଗଦା ହେଇଛେ ସବୁ। ଆମର୍ ବାବୁ ବି ବହୁତ ପରିଶ୍ରମ, ତାକର୍ କିମତି ସମୟ ଦେଇଛନ୍, ଦେଖୁଛ, ତାକର୍ ବି ଝାଲ୍ ବାହାରିଗଲାନ। ଆ ଦେଖ, ତମକୁ ଦେଖୁଛେଁ। ଆର୍ ଜହ ଦିନ ନାଇଁ, ଆର୍ ଦିନେ ଦୁଇ ଦିନ ଯଦି ଇଟା ଚତରେଇ ନେନା ବଲେ ଇଟା ପୁରା साफ हो जाएगा, नीट एंड क्लीन हो जाएगा। ये देखो भाई लोग। ଠିକ୍ ଅଛେ, ଇଟା ନେକ୍ସଟ 2 ଦିନ କର୍ମା ସଫା ମାନେ, ଏତ୍କି ହେଇଥାଉ। ହେ ଦେଖ, କେନ୍ତା କ୍ଲିୟର୍ ଦିଶୁଛେ ଯେ, କ୍ଲିୟର୍ ବୋଇଲେ ସବୁ ସଫା କରାହେଇଛେ। ତ ଚାଲ ଗାଇସ୍, ଆଜିର୍କେ ତ ଏତ୍କି ହେଇଥାଉ। ମୋର୍ ଭାଇ ଗାଧି କରି ବି ବାହାରି ଆଇଲେନ। ତ ଚାଲ ଆମେ ବି ଗାଧା ବୁଧା କର୍ମା, ବେରାସ୍ ବେରାସ୍ କର୍ମା। ଚାଲ ମିଲମା ନେକ୍ସଟ ଭିଡ଼ିଓରେ। ଟାଟା।